ଲିଙ୍ଗରାଜ କ୍ରିଏସନରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ନେଇ ଆସିଛୁଁ କାଲିଆ ଯୋଜନାର ଗୁଟେ ନୂଆ ଅପଡେଟ୍ଟେ ନେଇକରି ଆସିଛୁଁ, ଯେନ୍ଟାକି ହଉଛେ ଯେନ୍ ମାନଙ୍କର ମେସେଜ୍ ଆସିଛେ ଆଉ ପଇସା ନି ପଡ଼ବାର୍ ତାଲ୍, ତ ସେମାନେ କେନ୍ତା କରବେ। ତ ଗଲା ଭିଡ଼ିଓରେ ତ ଆପଣମାନେ ଦେଖିପାରିଥିବେ ଯେ ଯେନ୍ ମାନଙ୍କର ବି ଭୂମିହୀନ ପରିବାରରେ ଆପ୍ଲାଏ କରିଥିଲେ, 7 ତାରିଖ ପଇସା ମିଲବା ବୋଲୁଥିଲେ, ହେଲେ ସେଟା କେନ୍ ଅସୁବିଧା ଗୁଟେ ହେବାର୍ ଲାଗି ସେଟା ଘୁଚି ଯାଇଛେ ଡେଟ୍ଟା। 15 ତାରିଖ ତକ୍ ମିଲବା ବୋଲି କହୁଛନ୍। ଆଉ ଯେନ୍ ମାନଙ୍କର ଜମି ଅଛେ ସେ ତାକର୍ଟା 22 ତାରିଖ ପରେ ଜଣାଯିବା ବୋଲୁଛନ୍। ତ ଆମେ ଆଜକା ଜାନମା ଯେ ଯେନ୍ ମାନଙ୍କର ମେସେଜ୍ ଆସିଛେ ପାଇଗଲନ ବୋଲିକିରି ପଇସା, ଆଉ ସେ ତାକର୍ ମେସେଜ୍ ଯେନ୍ ଆସିଛେ ପଇସା ନି ପଡ଼ବାର୍ ତେଲ୍। ତ ଇ ଘଟଣାକେ ନେଇକରି ଆଜକା ଇ ଭିଡ଼ିଓଟା ବନା ହେଇଛେ। ତ ଭିଡ଼ିଓକେ ଲାଷ୍ଟ ତକ୍ ଦେଖବେ, ଆଉ ଯଦି ନୂଆ ଆସିଛନ୍ ବୋଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ତ ଆସୁନ୍ ଆଜିକା ଆମେ ଷ୍ଟାର୍ଟ କର୍ମା। ସରକାରଙ୍କର 10,000 କୋଟି ଟଙ୍କାର ମହତ୍ୱାକାଂକ୍ଷୀ ଯୋଜନାରେ ଆପଣଙ୍କୁ ସାହାଯ୍ୟ କରିବା ପାଇଁ ଆମେ ସର୍ବଦା ପ୍ରସ୍ତୁତ। ନମସ୍କାର, ମୁଁ ଦିଲୀପ, ମୁଁ ଆପଣଙ୍କର କି ପ୍ରକାର ସହାୟତା କରିବି? ହଁ ସାର୍, ନମସ୍କାର। ଆଜ୍ଞା ସାର୍, କୁହନ୍ତୁ, କ'ଣ ଜାଣିବା ପାଇଁ ଚାହାନ୍ତି କାଳିଆ ଯୋଜନା ବିଷୟରେ? ସାର୍, ଇ କାଲିଆ ଯୋଜନାର ଅଧା ଲୋକର ନିକେ ମେସେଜ୍ ଆସିଛେ, ହେଲେ ପଇସାଟା ନି ଆସି ଆକାଉଣ୍ଟକେ। ଶୁଣନ୍ତୁ ସାର୍, ହଁ, ମେସେଜ୍ ଆସିଯାଇଛେ, ପଇସା ପଡ଼ିଗଲାନ ବୋଲି ମେସେଜ୍ ପଲେଇ ଆସିଛେ, ଆଉ ପଇସା ଦେଖଲା ବେଲକେ ନାଇଁ ପଡ଼ି ଆକାଉଣ୍ଟରେ। ଆଜ୍ଞା ସାର୍, ଯେହେତୁ ମେସେଜ୍ ଆସିଛି, ଆପଣ ଏଇଟା ସୂଚନା ଦେଇଛି କି ଆପଣ ମେସେଜ୍ ଯାଇଛି, ଆପଣ ଅପେକ୍ଷା କରନ୍ତୁ, ଆକାଉଣ୍ଟକୁ ବାଲାନ୍ସ ମଧ୍ୟ ଆସିଯିବ। ଠିକ୍ ଅଛି? ବାଲାନ୍ସଟା ଆସ୍ବା? ଆଜ୍ଞା ସାର୍, ଆସିବ। ଆପଣଙ୍କ ମେସେଜ୍ ଆସିବ ମାନେ ବାଲାନ୍ସ ସିଓର ଆସିବ। ଆପଣଙ୍କୁ ସୂଚନା ଦିଆଯାଇଛି, ଆପଣ ଅପେକ୍ଷା କରନ୍ତୁ, ଠିକ୍ ଅଛି? ଆଉ ଯେନ୍ ମାନଙ୍କର ନାଁଟା ଇନକମ୍ପ୍ଲିଟ୍ ଲିଷ୍ଟରେ ଅଛେ, ସେମାନେ କେନ୍ତା କରବେ? ଯେଉଁମାନଙ୍କର ନାଁଟା ଇନକମ୍ପ୍ଲିଟ୍ ଲିଷ୍ଟରେ, ସେମାନେ ଯଦି ଆଉ ଥରେ ଆପ୍ଲାଏ କରୁଛନ୍ତି, ସେଟା ଥାର୍ଡ ପର୍ଯ୍ୟାୟ ଲିଷ୍ଟରେ ଆସିବ। ସେ ପର୍ଯ୍ୟନ୍ତ ଆପଣ ଅପେକ୍ଷା କରନ୍ତୁ। ଥାର୍ଡ ଫେଜ୍ଟା କେବେ ହେବା ସାର୍? Third phase March 1st। Second ଫେଜ୍ର ପଇସାଟା କେବେ ପଡ଼ବା? ଯେଉଁମାନେ ଭୂମିହୀନ, ସେମାନଙ୍କୁ ଏଇ ମାସ 15 ତାରିଖ ଭିତରେ ଆସିବ। ଯେଉଁମାନଙ୍କର ଚାଷ ଜମି, ସେମାନଙ୍କର ଫାଇନାଲ ଲିଷ୍ଟ ଆସିଲା ପରେ ସୂଚନା ଦିଆଯିବ। ଠିକ୍ ଅଛି? ହଁ, ସୂଚନା ଦେଇଥିବାରୁ ଧନ୍ୟବାଦ ସାର୍। ତ ଆପଣମାନେ ଦେଖିପାରିଥିବେ ଯେ କହିଲେ, ଯେନ୍ଟାକି କହିଲେ, ଯେନ୍ମାନେ ମେସେଜଟା ଆସିଯାଇଛେ ଯେନ୍ ମାନଙ୍କର, ତ ସେମାନେ ୱେଟ୍ କରବାକେ ପଡ଼ବା। ତ କେତେ ଦିନ ୱେଟ୍ କରବାକେ ପଡ଼ବା, ସେଟା ନି ଜଣା ପଡ଼ବାର୍ ତେଲ୍। ଏନ୍ତା ଏନ୍ତା ଅପଡେଟ୍ ମାନେ ଆପଣମାନଙ୍କୁ ଦଉଥିମୁ। ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍, କମେଣ୍ଟ, ସେୟାର କରବାଟା ନି ଭୁଲବେ। ଜୟ କୋଶଲ। ଜୟ କୋଶଲ। ଜୟ କୋଶଲ।